ହାଏ ପିଲେ, ମୁଇଁ ଆକାଶ। ତ ଆପଣମାନଙ୍କୁ ସ୍ୱାଗତ କରୁଛେଁ ଦ ରାଇଡର ଭ୍ଲଗ୍ସରେ। ତ ଆଜି ଆମେ ଯିମା ମୋଷ୍ଟ ପପୁଲାର, ମୋଷ୍ଟ ଏକ୍ସାଇଟେଡ୍ ଦୁର୍ଗା ପୂଜା ଦେଖି, ଯେନ୍ଟା କି ହେସି ଆମର୍ ପାଖେ ବେଲେ ସଏଲା। ସଏଲାନ ବହୁତ ଭିଡ଼ ହେସନ୍ ଭାଇ। ଆରୁ ଇଥର ତାର୍ ଗେଟ୍ ଦେଖିଦେବ ବେଲେ ତ ପୁରା ଓ ମାଇ ଗଡ୍, କେନ୍ତା ବାଜବା ବୋଲିଦେବା। ତ ଆଜି ଆମେ ଯିମା ସଏଲା। ଇହାନକା ବାଜେ ରାତିର୍ ପାଖାପାଖି 9 ବାଜିଗଲାନ ମତେ ଲାଗୁଛେ। ଆଉ ଯାଇ ବସମା ଇହାନକା। ତ ଚାଲ, ଭିଡ଼ିଓକେ ଲାଷ୍ଟ ତକ୍ ଦେଖ। 'Cause that's what it takes. I take shots to the top, I'll get it. I got one life, I'ma do all to win it. I do what's right, push until I fall, I'm slipping to get back up. Always stand tall, I'm grinning. I got cuts real deep, been bruised and scarred. I had to learn how to think with my head, not heart. I've been chewed up, spit out, torn apart. But picking up all the pieces is a form of art. I'm never gonna look back, 'cause damn, I was built to last. ପ୍ରତିଜ୍ଞା କରୁଛି, ମୁଁ କଳିଯୁଗରେ ବହୁ କୁଟୁମ୍ବୀ ହେବି, ବ୍ରାହ୍ମଣ ହେବି, ରାଜା ହେବି, ବହୁ ବଡ଼ ଧନର ଅଧିକାରୀ। ଏଇଟା ଫାଷ୍ଟଫୁଡ୍ ସେଣ୍ଟରକେ ପଲେଇ ଆସିଛୁ ଆଉ ଫାଷ୍ଟଫୁଡ୍ ବାଲେ ବୋଲେ ମଞ୍ଚୁରିଆନ ଖାଇଲୁ ଭାଇ, ଏତ୍କି ଘେଟିଆ ନା କହନ, ପୁରା ବାଧି ଯାଉଛେ, ନା ବୁଝେ। ଆରେ ଇଆଡ଼େ ଅଛେ ବ୍ରେକ୍ ଡାନ୍ସ ଅଛେ, ଆଉ Mickey mouse, Mickey mouse, dragon rail, ଆଉ ଲେହେଟି ଦୁଲି ବି ଅଛେ ଭାଇ, ବ୍ରେକ୍ ଡାନ୍ସ ବି ଅଛେ। ବାକି ମସ୍ତ ଲାଗୁଛେ ବୋଲ ତ, ବାକି ଭିଡ଼ ବି ବହୁତ ଅଛେ। ଇହାଦେ ଇଟା ମୀନା ବଜାର ପହଞ୍ଚି ଗଲୁନ, ଚୁସ୍କି ଖାଉଛୁ, ଚୁସ୍କି। ଭଲ୍ ଲାଗୁଛେ ବାକି। ମିଠା ମିଠା, ଥଣ୍ଡା ପାଗେ ବି ଚୁସ୍କି ଥଣ୍ଡା ହେବା ଭାଇ। ଯଦି ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, କମେଣ୍ଟ କର। ଭିଡ଼ିଓ ଯଦି ଭଲ୍ ନି ଲାଗିଥିବା ବେଲେ ବି ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, କମେଣ୍ଟ କର। କରିଦିଅ ରେ ବୁଆ, କରିଦିଅ।